ହ୍ୟାଲୋ ଏଭ୍ରିୱାନ୍, ଜୁହାର। ଆପଣ ସବକୁ ମୋର୍ ଚ୍ୟାନେଲ୍କେ ବହୁତ ବହୁତ ସ୍ୱାଗତ। ତ ବର୍ଷା ପାଗରେ ଆପଣମାନକୁ ଚିକେନ୍ ଝୋଲଟା କେନ୍ତା ଲାଗ୍ସି? ଆଉ ସେଟା ଫେର୍ ହେଇଥିବା ଆମର୍ ଦେଶୀ ଚିକେନ୍ର ଝୋଲଟା। ଦେଖିବେ ତ କେତେ ହି ଟେଷ୍ଟ ଲାଗ୍ସି ବର୍ଷା ମାସରେ। ଆର୍ ହେନ୍ତା ବି ବର୍ଷା ପାଗଟା ଆସୁଛେ ନ, ତ ଇତାକେ ଆପଣ ଗରମା ଗରମ ବନାବେ ଆଉ ଫ୍ୟାମିଲିଙ୍କର ସାଙ୍ଗେ ଏନ୍ଜୟ କରବେ, ଦେଖିବେ ବହୁତ ଭଲ୍ ଲାଗ୍ବା। ତ ଚାଲୁନ୍, ଆମର୍ ଦେଶୀ ଚିକେନ୍ର ଝୋଲଟା ବନାମା। ଆଉ ଯଦି ଇ ରେସିପି ଆପଣଙ୍କୁ ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ ଆଉ ଫଲୋଟେ ଜରୁର ହି କରବେ। ତ ଇଟା ଦେଖୁନ୍, ଇଟା ମୁଇଁ ଚିକେନ୍ଟା ନେଇଯାଇଛେଁ। ଇଟା 700ରୁ 800 ଗ୍ରାମ ପାଖାପାଖି ଅଛେ, ଇଟା ଦେଖୁନ୍। ତ ମତେ ଏନ୍ତା କଞ୍ଚା କଞ୍ଚା ଚିକେନ୍ଟା ଭଲ୍ ନି ଲାଗେ, ତ ସେଥିର୍ଲାଗି ମୁଇଁ ଇଟା ନୁନ୍ ଆଉ ମିର୍ଚା ଟିକେ, ମିର୍ଚା ପାଉଡ଼ର ଟିକେ ସାନି ଦେଇକରି ସାଇଡ଼୍ କରିଦେସି। ମତେ ଏନ୍ତା ସାଧା ଚିକେନ୍ କେନ୍ତା କଞ୍ଚା କଞ୍ଚା ଥିଲେ ମତେ ସ୍ମେଲ୍ ଆସ୍ଲା ମେତାନ୍ ଲାଗ୍ସି, ତ ସେଥିର୍ଲାଗି ପହେଲା ହଲ୍ଦି ଟିକେ ଆଉ ମିର୍ଚା ପାଉଡ଼ର ଟିକେ ସାନି ଦେଲି। ଆଉ ଦେଖୁନ୍, ଇଟାକେ ସାଇଡ଼୍ କରିଦେମା। ଆଉ ଇ ଜାଗାରେ ଚାହେଁବେ ତ ଆପଣ ଅଦା ରସୁଣର ପେଷ୍ଟ ବି ଦେଇପାରବେ। ତ ଆମର୍ ଦେଶୀ ଚିକେନ୍ରେ ମସଲା ଯେନ୍ଟା ଦେମା, ସେଟା ପହେଲା ବାଟି ନେଇଯିମା। ତ ସେଥିର୍ଲାଗି ଇଟା ଦେଖୁନ୍, ମୁଇଁ ତିନ୍ଟା ବଡ଼୍ ବଡ଼୍ ସାଇଜ୍ର ଉଇଲ୍ ନେଇଯାଇଛେଁ। ସେଥିରେ ଦୁଇଟା କଞ୍ଚା ମିର୍ଚା, ସେଥିରେ ଗୁଟେ ବଡ଼୍ ଚାମଚ ପାଖାପାଖି ଲେସୁନ୍ ନେଇଯାଇଛେଁ, ଗୁଟେ ଛୋଟ୍ ଚାମଚରେ 1 ଚାମଚ ପାଖାପାଖି ଅଦା ନେଇଯାଇଛେଁ, ତାର୍ ସାଙ୍ଗେ ଗୁଟ୍ ମରିଚ୍, ଇଲାଇଚି, ଲବଙ୍ଗ, ତାର୍ ପରେ ସଇଲଜ୍ ନେଇଯାଇଛେଁ, ତାର୍ ସାଙ୍ଗେ 2 ଚାମଚ ଧନିଆରେ 1 ଚାମଚ ଜିରା ପାଉଡ଼ର ଦେଇଛେଁ, ତାର୍ ସାଙ୍ଗେ ହଲ୍ଦି ବି ଟିକେ ଦେଇ ଦେଇଛେଁ। ହଲ୍ଦି ଟିକେ ଦେଲେ ମସଲାର କଲର୍ ବି ଭଲ୍ ଲାଗ୍ସି ଆଉ ମତେ ପର୍ସନାଲି ବି ଭଲ୍ ଲାଗ୍ସି। ତ ସେଥିର୍ ଲାଗି ତ ପାନି ଦେଇକରି ଏବେ ତାର ଗ୍ରାଇଣ୍ଡ କରିନେଇଯିମା। ଆଉ ମୁଇଁ ଇଟା ସାଇଡ଼୍ରେ କଡ଼େଇଟେ ବସେଇ ନେଇଗଲି ନ। ଏବେ କଡ଼େଇରେ ସୁରଷୋ ତେଲଟା ଦେଇଦେମା। ସୁରଷୋ ତେଲ୍ ଗୁଟେ ଛୋଟ୍ କପ୍ରେ 1 କପ୍ ପାଖାପାଖି ଦେଇଦେବେ। ତ ସୁରଷୋ ତେଲ୍ ବହୁତ ଭଲସେ ଗରମ ହେଇ ସାରିଲା ସାଙ୍ଗେ ସେଥିରେ ଜିରା ଫୁଟେଇଦେମା, ସୁରଷୋ ଫୁଟେଇଦେମା ଆଉ ତେଜ୍ ପତର୍ ଫୁଟେଇ ନେଇଯିବେ, ଏଇଟା ଦେଖୁନ୍। ଆଉ ତାର୍ ସାଙ୍ଗେ ଗୁଟେ କଟା ଉଇଲ୍ ସେଟା ନେଇଯାଇଛେଁ। ଆଉ ଉଇଲ୍କେ ମତେ ବେଶୀ ଭାଜଲେ ବି ଭଲ୍ ନି ଲାଗେ, ଟିକେ ହି ବ୍ରାଉନ୍ ହେଲା ପରେ ହି ଆମର୍ ମସଲାଟାକେ ଏଥିରେ ଦେଇଦେମା। ଆମର୍ ଯେହେତୁ ଆମେ ଦେଶୀ ଚିକେନ୍ଟା ବନଉଛୁଁ, ସେଥିର୍ଲାଗି ଆମର୍ ସାଦା ଦେଶୀ ମସଲାଟା ବନଉଛେଁ। ଆଉ ଇ ମସଲାଟା ଦେଖିବେ, ଚିକେନ୍ରେ ଦେବେ, ଏଇଟା ବହୁତ ଭଲ୍ ଲାଗ୍ସି। ଆଉ ଯେନ୍ଟା ଆଗେ କାଲେ ବନଉଥିଲେ, ଆଉ ବାଧ୍ୟ ହି ଏଥିରେ ସଇଲଜଟା ଦେବେ। ସଇଲଜଟା ଦେଲେ ଏଇଟା ବହୁତ ଭଲ୍ ଲାଗ୍ସି। ଯେନ୍ ସଇଲଜର ଫୁଲ୍ଟା, ଏଇଟା ଜରୁର ହି ଦେବେ। ଆଉ ଚାହେଁବେ ତ ଏଥିରେ ପୋସ୍ତକର ବି ୟୁଜ୍ କରିପାରବେ ମସଲାରେ। ତ ଦେଖୁନ୍, ଇଟା ହାଇ ଫ୍ଲେମ୍ ଆଉ ମିଡ଼ିୟମ୍ ଫ୍ଲେମ୍ରେ ମସଲାକେ ଭାଜି ସାରିଲା ସାଙ୍ଗେ ହି ତାର୍ କଲର୍ଟା ଦେଖୁନ୍, ମସଲାଟା କେତେ ବଢ଼ିଆ ଆସିଛେ। ତାର୍ ସାଙ୍ଗେ ମସଲା ଭାଜି ସାରିଲା ପରେ ନୁନ୍ ହଲ୍ଦି ଦେଇଦେଲି ନ, ଆଉ ମିର୍ଚା ପାଉଡ଼ର ଦେଇଦେଲି ନ, ଆରୁ ଏଥିରେ ଟମାଟର ଦୁଇଟା ନେଇଯାଇଛେଁ, ଛୋଟ୍ ଛୋଟ୍ ସାଇଜ୍ର ଟମାଟର ଦୁଇଟା। ଆଉ ଏଟାକେ ଏବେ ମିକ୍ସ କରିଦେମା ଆଉ ଟମାଟରକେ ଭଲସେ ବିଲେଇ ନେଇଯିମା। ଏଇଟା ଦେଖୁନ୍, ଆଉ ଏନ୍ତିକି ସିଝେଇ ନେଇଯିବା ଟମାଟରଟା। ଟମାଟରଟା ଭଲସେ ବିଲି ସାରିଲା ସାଙ୍ଗେ ଆମର ଯେନ୍ଟା ଚିକେନଟା ଟିକେ ମ୍ୟାରିନେଟ୍ କରି ରଖିଥିନା, ସେଟା ଏଥିରେ ଦେଇଦେମା। ଆଉ ଏଇଟା ଦେଖୁନ୍, ବହୁତ ଭଲସେ ମସଲା ଭଜା ହେଇଛେ ବୋଲିକରି ଇତାର ଅଏଲ୍ଟା ଦେଖୁନ୍, ସବୁ ଏନ୍ତେ ଉପରକେ ବାହାରି ଯାଇଛେ। ଯେତେବେଲେ ଆପଣ ଯେନ୍ ଚିକେନ୍ ବନାବେ କି ତରକାରୀ ବନାବେ, ସେଟା ମସଲାଟାକେ ବହୁତ ଭଲସେ ଭାଜବେ, ଏଇଟା ବହୁତ ଭଲ୍ ଲାଗ୍ବା ତରକାରୀଟା। ତ ଲାଷ୍ଟ ମସଲା ଭଜା ହେଇ ସାରିଲା ସାଙ୍ଗେ ହିଁ ମୁଇଁ ଏଥିରେ ଚିକେନ୍ ମସଲା ଯେନ୍ଟା ଥିସି ଆମର ଏଭରେଷ୍ଟର, ସେଟା ଦେଇଛେଁ ଗୁଟେ ବଡ଼ ଚାମଚ ପାଖାପାଖି। ତ ମସଲା ଦେଇ ସାରିଲା ସାଙ୍ଗେ ହିଁ ଏଥିରେ ଚିକେନ୍ ଦେଇଦେମା ଆଉ ଏନ୍ତିକି ଢାପି ଢାପି ସିଝେଇ ନେଇଯିମା। ତ ସ୍ଲୋ ଫ୍ଲେମ୍ରେ, ବିଲକୁଲ ଲୋ ଫ୍ଲେମ୍ରେ ହିଁ ଏଟାକେ ମୁଇଁ 2ରୁ 3 ମିନିଟ୍ ତକ୍ ଏନ୍ତିକରି ସିଝେଇ ନେଇଗଲି ନ। ତ ଯେନ୍ଟା ଚିକେନ୍ରେ ପାନିଟା ଥିସି, ସେଟା ବାହାରି ଗଲାନ। ତ ଫିର୍ ସେନ୍ତା ଢାପି କରି ସିଝେଇ ଦେମା, ଏଟା ଦେଖୁନ୍। ତ ସେକେଣ୍ଡ ଥର ଯେତେବେଲେ ମୁଇଁ ଉଲ୍ଟାନି, ସେଥିରେ ଅଧା ଗ୍ଲାସ୍ ମେତାନ୍ ପାନି ଦେଇ ଦେଇଥିନି। ଗରମ ପାନିଟା ୟୁଜ୍ କରିବେ ଚିକେନ୍ରେ। ତ ଏଠି ଫିର୍ ସେ ଢାପି କରି ଫିର୍ ସେ ଟିକେ 5 ମିନିଟ୍ ସିଝେଇ ନେଇଗଲି। ସିଝାଲା ପରେ ଲାଷ୍ଟରେ ଏଟା ଦେଖୁନ୍, ଯେତ୍କିରି ମତେ ଝୋଲ୍ ଦରକାର ଚିକେନ୍ ଝୋଲ୍ଟା, ମୁଇଁ ସେ ହିସାବରେ ପାନିଟା ୟୁଜ୍ କରି ନେଇଯାଇଛେଁ, 1 ଗ୍ଲାସ୍ ପାଖାପାଖି। ତ ଏଟା ଦେଖୁନ୍, ଆମର୍ ଚିକେନ୍ଟା ଏକଦମ୍ ରେଡ଼ି ହେଇଗଲା। ଆଉ ଚିକେନ୍ଟା ଦେଖିବେ ତ ଥରେ ଥରେ ସିଝେଇ ନିନ, ଆପଣ ଚାହିଁବେ ତ ଗୁଟେ ପ୍ରେସର୍ ବି ମାରି ପାରବେ। ତ ଏଇ ରେସିପି ଆପଣଙ୍କୁ କେନ୍ତା ଲାଗଲା, ମତେ କମେଣ୍ଟରେ ଜରୁର ବତାବେ। ଲାଷ୍ଟ ତକ୍ ଦେଖବାର୍ ଲାଗି thank you, thanks for watching.